ସମକୁ ମୋର୍ ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଇଟା ରବିବାର ଦିନ 13 ତାରିଖର ଭିଡିଓ ଏ। ତ ଆମେ ଇଟା ଆୟୁର୍ବେଦିକ ହସ୍ପିଟାଲ ଆସିଛୁଁ। ଆଉ ଇଟା କିନି ସରକାରୀ ହସ୍ପିଟାଲ ଆମର୍ ପାଇକମାଲ, ବରଗଡ଼ ଯିବାର ରାସ୍ତାରେ ଅଛେ। ଆମେ ଆସିଛୁଁ ଇଟା ଆୟୁର୍ବେଦିକ ହସ୍ପିଟାଲ। ଇଟା ନୂଆଟା ବାବୁ? ନୂଆଟା ନି? ଇଟା ନୂଆ ହସ୍ପିଟାଲ ଏ। ଆଉ ଆମର୍ ବାବୁର୍ ମୁହେଁ କିନି ଖାଇ ନାଇଁ ପାରବାର୍, ହେଥିର୍ ଲାଗି ଆସିଛୁଁ। ଆଉ ଡକ୍ଟର ନାଇଁ ଆସିଥେଁ ବେଲେ ଏଟା ଟିକେ ଭିଡିଓ ବନେଇଛେଁ ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ବହୁତ ବଢ଼ିଆ ଅଛେ। ଇଆଡ଼େ ଦେଖୁନ୍, ଧନ୍ୱନ୍ତରୀ ଭଗବାନଙ୍କର ଫଟୋ ବି ଅଛେ, ଯେନ୍ଟା କି ଆୟୁର୍ବେଦିକର ବଡ଼ ଭଗବାନ। ତ ଏ ଭଗବାନକୁ ପୂଜା କରସନ୍, ଧନ୍ୱନ୍ତରୀ ଭଗବାନକୁ। ତ ଏ ସବୁଆଡ଼େ କିନି ବହୁତଟି କ୍ୱାର୍ଟର ଅଛେ, ତ ଭିଡିଓ ଟିକେ ବନେଇଛେଁ। ଆଉ ଡକ୍ଟର ନାଇଁ ଆସିଥେଁ, ଆଉ ଆମର୍ ବାବୁର୍ ମୁହେଁ କିନି ସିତିଲିଆନୁ ଫୁକା ଫୁକା ହେଇଯାଇଛେ, ତ ଖାଇ ନାଇଁ ପାରବାର୍। ଆଉ ଇଆଡ଼େ କିନି ସବୁଆଡ଼େ ବେଡ୍‌ମାନେ ପଡ଼ିଛେ, ଦେଖୁନ୍, ବହୁତ ସୁବିଧା ଅଛେ। ଆଉ ଇଟା କିନି ଆମର୍ ବରଗଡ଼ ଯିବାର ରାସ୍ତାରେ ଅଛେ। ଆଉ ମୁଇଁ କେଭେ ନାଇଁ ଆସିଥେଁ କୁହନ୍ ତ, ବାବୁର୍ ଲାଗି ବୋଲି ଆସ୍ଲି। ତ ଇଟା ଇମାନେ କିନି ଇନୁ ଜୁକସନ୍, ମାନେ ବୈତାଲିର ଆନ୍। ତ ଏଇଟା ଟିକେ ଭିଡିଓ ବନେଇଛେଁ। ଦେଖୁନ୍, ସବୁଆଡ଼େ ବେଡ୍‌ମାନେ, ଇଟା ସବୁଆଡ଼େ ବେଡ୍ ସବୁ ଅଛେ। ଇନୁ ରହେସନ୍ ବି ରୋଗୀମାନେ, ବହୁତ ସୁବିଧା ଅଛେ। ତ ପହେଲା କରି ମୁଇଁ ଇଟା ବାବୁ ସାଙ୍ଗେ ଯାଇଥିଲି। ଆଉ କିନି ଆମର୍ ଇ ଆୟୁର୍ବେଦିକ ହସ୍ପିଟାଲରେ ମାଫି ମେଡିସିନ୍‌ମାନେ ବି ଦେସନ୍। ଆଉ ଆମର୍ ବାବୁର୍ ମୁହଁ ବି ଭଲ୍ ହେଇଛେ। ସମକୁ ମୋର୍ ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଆଜକା ହଉଛି 16 ତାରିଖ, ବୁଧବାର ଦିନ। ତ ଆଜକା ମୁଇଁ ଆପଣମାନଙ୍କର୍ ସାଙ୍ଗେ ନୂଆ ରେସିପିଟେ ସେୟାର କରମି। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଚାଲୁନ୍ ଦେଖମା କେନ୍ତା କରି ବନଉଛେଁ ଯେ, ମୋର୍ ଚ୍ୟାନେଲ୍‌ରେ ଜୁଡ଼ି କରି ଥାଉନ୍। ତ ଚାଲୁନ୍ ଫିର୍ ଦେଖମା। ଆଉ ସବୁ ଘରେ ତ ସକାଲ୍ ପେଲେ କି ରନ୍ଧା ବଢ଼ା କବାନ, ଆଉ ପେଟର୍ ଲାଗି ତ କମାନି, ଆଉ ଖାଇକରି ତ ସବୁ ଜିନିଷ୍ କରବ, ଆଉ ନାଇଁ ଖାଇଲେ କେନ୍ତା କରି ଚଲବ କହୁନ୍? ତ ଏଇଟା ମୁଇଁ ସକାଲୁ ସକାଲୁ ଗାଧେଇ ଆସିଲି, ତାର୍ ପରେ ଛୁଆମାନଙ୍କୁ କିନି ନାସ୍ତା ପତର୍ ବନେଇ କରି ସେମାନଙ୍କୁ ପଠେଇନେଲି। ବାବୁ ଗଲା କଲେଜ୍, କ୍ରିଷ୍ଣା ଗଲା ତାକର୍ ସ୍କୁଲ୍ ପଢ଼େଇ। ତ ଛୁଟି ତ ନୁହେଁ ହୁଏ, ଆଉ ଖରା ବି ବହୁତ୍ କରୁଛେ, ହେଲେ କେନ୍ତୁ ରାନ୍ଧମି ବେଲି। ଆଉ ଆଜକା କିନି ମୁଇଁ ଆଲୁ ପକଡ଼ି ବନେଇଥିଲି। ଆଲୁକେ ଚକା ଚକା କରି କାଟିଥିଲି, ତ ବେସନ୍ ଟିକେ ଗୁଲ୍ଲାଟା ଗଲି ଯାଇଥିଲା ବେଲେ କିନି କେଁ କରି ଫିକ୍ମି ବେଲି, ଆଉ ଏଥି କିନି ଫେର୍ ଟିକେ ବେସନ୍ ଦେଇନେଲି, ନୁନ୍ ଟିକେ ଦେଇନେଲି, ଆଉ ଏଟାକେ ଗୁଲି ନଉଛେଁ। ଆଉ ଆମର୍ ବାରି ତ ସାରୁ ପତର୍ କିନି ଯାହାକେ ଯେତେ ଅଛେ। ତ ଥରେ ତ ମୁଇଁ ଆପଣମାନଙ୍କର୍ ସାଙ୍ଗେ ବିରି ଆଉ ସାରୁ ପତର୍ ଦେଇକରି ରେସିପିଟି ଆପଣମାନଙ୍କର୍ ସାଙ୍ଗେ ସେୟାର କରିଥିଲି। ଆଉ ଆଜକା ବେସନ୍ ଆଉ ସାରୁ ପତର୍‌ର ରେସିପି ଇଟା ବନାମି। ତ ଭିଡିଓ ଟିକେ ବନାସି ବୋଲି ଆଉ ଭିଡିଓ ବନାଲି ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍ ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍‌ଟେ ବି କରୁନ୍। ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରିଦଉନ୍। ଆଉ ଆପଣମାନଙ୍କର୍ ସପୋର୍ଟ ହେଲେ ଯାଇ ମୋର୍ ଚ୍ୟାନେଲ୍‌ଟା ଆଗକେ ବଢ଼ି ପାରବା। ତ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସପୋର୍ଟ ବି କରୁନ୍ ଆଉ କିନି ଭିଡିଓକେ ବହୁତ ମାତ୍ରାନୁ ସେୟାର ବି କରୁନ୍। ତ ଚାଲୁନ୍ ଦେଖମା, ବେଶୀ କଚର୍ କଚର୍ ନି କରେନ, କେନ୍ତା କରି ମୁଇଁ ବନଉଛେଁ ଯେ ଆପଣମାନେ ଦେଖୁନ୍, ଭିଡିଓରେ ଜୁଡ଼ି କରି ଥାଉନ୍। ଆଉ ଏଥିରେ କିନି 2 ଦିନର ଭିଡିଓ ମୁଇଁ ଏଡ୍ କରିଛେଁ। ତ ଆମର୍ ବାବୁର୍ ମୁହେଁ କିନି ଫୁକା ଫୁକା ବାଗିର୍ ହେଇଯାଇଛେ, ତ ଖାଇ ନାଇଁ ପାରୁଥେଁ। ତ ହେଟା ଆୟୁର୍ବେଦିକ ହସ୍ପିଟାଲ ଯାଇଥିଲୁ, ତ ସେ ଭିଡିଓ ବି ଥିଲା ବେଲେ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଆଉ ତାରିଣୀ ମନ୍ଦିର୍ ପାଖେ ଅଛେ, ତ ସେଦିନ ପୁନିର କିନି ଯାତ୍ରା ହଉଥିଲା, ତ ଗାଧିଥିଲି ନ ବେଲେ ବାବୁକେ କହେଲି, ବାବୁ ନାଇଁ ଗାଧିଥେଁ, ବାକି ମୁଇଁ ଗାଧିଥିଲି ନ, ତ ଯାଉଁ ରେ ବାବୁ, ଦର୍ଶନ ଟିକେ କର୍ମା ବେଲି। ଆଉ ଏନ୍ତା ମନ୍ଦିର୍ ମାନେ କିନି ଦର୍ଶନ କର୍ଲେ ବଢ଼ିଆ ଏ, ତ ଭାଗ୍ୟ ଥିଲେ ଯାକ ଏନ୍ତା ଜାଗା ମାନକୁ ଯାଇ ହେସି। ତ ଯାଇଥିଲୁ ବେଲେ କିନି ପାଖେ ଅଛେ ବେଲେ ଦର୍ଶନ ଟିକେ କଲି ଆଉ ଭିଡିଓ ଟିକେ ବନେଇଥିଲି, ତ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ବହୁତ ବଢ଼ିଆ ଲାଗୁଥିଲା ସେ ଜାଗାନୁ କିନି, ବହୁତ ବଢ଼ିଆ ଲାଗ୍ସି। ଏନ୍ତା ଜାଗା ମାନକୁ ଯିବ ବେଲେ ବହୁତ ଶାନ୍ତି ଲାଗ୍ସି। ତ ଏଇଟା ଆମର୍ ବାରି ସାରୁ ପତର୍ ଚାର୍ ପାଞ୍ଚଟା ଛିଡ଼େଇ ଆନଲି ଆଉ ଧୁଇ ନେଇଥିଲି କହୁନ୍ ତ, ଧୁଇଥିଲି। ଆଉ ତାର୍ ପରେ ଏଟା ଯେନ୍ ବେସନ୍‌କେ ଟିକେ ଟାନ୍ କରି କରି ଗୁଲବ ଆଉ ସାରୁ ପତର୍ ଥି ସବୁଆଡ଼େ ଏଟା ସୁଆଁଲି ନେଲି ସାରୁ ପତର୍ ଥି ବେସନ୍‌କେ। ଆଉ ଦୁଇ ତିନିଟା, ଦୁଇଟା କରିଥିଲି ନ, ଦୁଇ ଦୁଇଟା ସାରୁ ପତର୍ ଥି ବେସନ୍‌କେ ସବୁଆଡ଼େ ସୁଆଁଲି ନେଲି ଆଉ ମୁଡ଼ି ନେଲି। ଆଉ ଦେଖୁନ୍, ଏନ୍ତା କରି ତ ମୁଡ଼ଲି। ଆଉ ଥରେ ତ ମୁଇଁ ବିରି ଆଉ ସାରୁ ପତର୍ ଦେଇକରି ବନେଇଥିଲି, ତ ସେଟା ସିଝେଇ କରି କରିଥିଲି। ଆଉ ଇଟାକେ ମୁଇଁ ଚଟୁଥି ଭାଜି କରି କରିଛେଁ। ବହୁତ ବଢ଼ିଆ, ପୁରା ମାଗୁର୍ ଝୋଲ୍ ଲେଖେନ୍ ଲାଗ୍ସି ଆଉ ହେନ୍ତା ଦିଶ୍‌ସି ବି। ତ ପୁରା ନାଇଁ ଜାନ୍ଲା ଲୋକ୍ କିନି ପୁରା ମାଗୁର୍ ଝୁରି ଏ ବୋଲବେ କହେବେ। ଆଉ ବାବୁ ଆମର୍ କିନି ପହଲା ତ ବନେଇଥିଲି ଯେ ଜାନି ନାଇଁ ପାରୁଥାଇ, ମୁଇଁ ତ ଝୁରି ନାଇଁ ଖାଏଁ, ଆଉ ଝୁରି ତୁନ୍ କାଁ କରି ମତେ ଦେଉଛୁ ବୋଲିକରି କହେଲା। ବାକି ତାର୍ ବହୁତ ପସନ୍ଦ ଏନ୍ତା ସାରୁ ପତର୍ ବିରି ଦେଇକରି ବନାବ ବେଲେ ବି। ବେଲେ ଆଏଜକା ମୁଇଁ ବେସନ୍ ଦେଇକରି ବନେଇ ନେଇଛେଁ। ଆଉ ବେସନ୍ ତୁନ୍‌କେ ବି ଖାଏସି ଆମର୍ ବାବୁ। ତ ତାର୍ ମୁହେଁ କିନି ତ ଖାଇ ନାଇଁ ପାରୁଥାଇ, ତ ସେ ମେଡିସିନ୍ ଖାଏଲା କି ଇଟା ଟିକେ ଖାଇ ପାରଲାନ। ବେଲେ ମିର୍ଚା ତ ବେଶୀ ନାଇଁ ବାଟି, ଆଉ ରାଗ୍ ତ ଖାଇ ନାଇଁ ପାରେ, ବେଲେ କମ୍ ମିର୍ଚା, ଲେସୁନ୍ ଆଉ ଜିରା ଆଉ ମିର୍ଚା ଟିକେ ଦେଇକରି ମସଲା ବାଟିଛେଁ। ତ ପହଲା ଇଟାକେ ସାରୁ ପତର୍‌କେ ଧୁଇଥିଲି, ତାର୍ ପରେ ବେସନ୍‌କେ ସବୁଆଡ଼େ ଏଟା ଦେଇନଛେଁ ଆଉ ସାରୁ ପତର୍‌କେ ଏନ୍ତା ମୁଡ଼ି ନେଲି। ଦୁଇଟା ବନେଇଥିଲି ନ, କେନ୍ତା ଲାଗ୍ବା କେନ୍ତା ନି ବୋଲି ବେଶୀ ନାଇଁ ଗୁଲି। ଆଉ ଦୁହି ମା ପୁଅ ଥିସୁଁ, ଆଉ ଆମର୍ କ୍ରିଷ୍ଣା ତ ଖରା ବହୁତ କରୁଛେ ବେଲେ କିନି ତାର୍ ଭାଉଜ ଘରନୁ ରହିଯାଏସି, ଖାଇ ଖୁଆ କରି ବେଲୁ ବେଲି ଏକେ ସାରି ଟିଉସନ୍ ପଢ଼େଇ କରି ଆଏସି। ତ ବେଶୀ ରାନ୍ଧବ ବେଲେ କେଁ କରବ, ହେଥିର୍ ଲାଗି ପହଲା କିନି କେନ୍ତା ଲାଗ୍ବା କେନ୍ତା ନି ବୋଇଲି, ଆଉ ଟିକେ ବାଗିର୍ ଟ୍ରାଏ କରି ଦେଖିଛେଁ। ଆଉ ବାବୁ ଖାଇ ସାରିଥିଲା ନ, ବହୁତ ବଢ଼ିଆ ଲାଗୁଛେ ବୋଲୁଥିଲା ଆଉ କହୁଥିଲା। ତ ଏନ୍ତା ଥରେ କରି ଦେଖୁନ୍ ଆପଣମାନେ ବି, ବହୁତ ବଢ଼ିଆ ଲାଗ୍ସି, ପୁରା ମାଗୁର୍ ଝୋଲ୍ ଲେଖେ, ମାଗୁର୍ ଝୁରି ବାଗିର୍ ପୁରା ଦିଶ୍‌ସି ନ, ଆଉ ବହୁତ ବଢ଼ିଆ ବି ଲାଗ୍ସି। ଆଉ ଗରମ୍ ତ ବହୁତ ଲାଗୁଛେ ବେଲେ କିନି ଭଏସ୍ ଦେଲା ବେଲେ କିନି ଫ୍ୟାନ୍‌ର ଆବାଜ୍ ବି ଆସୁଥିବା, ଆଉ ଫ୍ୟାନ୍ ନାଇଁ ହେଲେ ତ ରହି ନାଇଁ ହେବାର୍ କହୁନ୍ ତ। ବେଲେ ଏଟା ଦେଖୁନ୍, ଗ୍ୟାସ୍ ଥି ବସେଇଛେଁ, ଆଉ ଏଟା ଚଟୁକେ ବସେଇ ନେଲି, ତେଲ୍ ଟିକେ ଦେଇନେଲି, ଆଉ ନାଇଁ ସିଝେନ ଆଜକା, ଆଉ ଏଟା ଭାଜି କରି କରମି, ବାକି ଏନ୍ତା ସିଝେଇ କରି କଲେ ବି ହେସି। ଆଉ ଆଜକା ମୁଇଁ ଆଉ ସାରୁ ପତର୍ କିନି ବଡ଼୍ ବଡ଼୍ ହେଇଯାଉଛେ, ଆଉ ଚଟୁଟା ଛୋଟ୍ ହେଇଯାଉଛେ ବେଲେ କିନି ଆଗ୍‌କେ ବଢ଼ି ଯାଉଛେ। ବେଲେ ଏଇଟା ଦେଖୁନ୍, ଏନ୍ତା କରି ଦେଇନେଲି, ଗରମ୍ ହେଇଗଲା ତେଲ୍, ଆଉ ଯେନ୍ ମୁଡ଼ିଥିଲି ଏଇଟା ସାରୁ ପତର୍‌କେ ଏନ୍ତା କରି ମୁଡ଼ବି। ଆପଣମାନେ ବି ଥରେ ଟ୍ରାଏ କରି ଦେଖୁନ୍, ବହୁତ ବଢ଼ିଆ ଲାଗ୍ସି। ଆଉ ପୁରା ମାଗୁର୍ ଝୁରି ବାଗିର୍ ଦିଶ୍‌ସି ଭାଜି ନେବ ବେଲେ। ତ ଦୁହି ସାଇଡ୍ ଏନ୍ତା ଭାଜି ନେଲି ଉଲ୍ଟେ ପୁଲ୍ଟେ କରି। ଆଉ ଏଥି କିଛି ନାଇଁ ବାନ୍ଧିନ, ଏନ୍ତା ମୁଡ଼ି ନେଇଛେଁ, ବେସ୍ ମୁଡ଼ି ନେଇଛେଁ, ହେଇଗଲା। ଆଉ ଏନ୍ତା ଟିକେ ଟିକେ ଭାଜି ନେବ ବେଲେ ଦେଖୁନ୍ ହେଇଗଲାନ। ତ ଏଇଟା ଥଣ୍ଡା ହେଲେ ତାର୍ ପରେ ଏଟାକେ ଚକୁରେ କାଟ୍‌ମି। ଆଉ ଏଇଟା ଦେଖୁନ୍, ଜିରା ଆଉ ମିର୍ଚା ଆଉ ଲେସୁନ୍ ବାଟିଛେନ ଖାଲି ଏଥି ଦେବାର୍‌କେ। ତ ଏଇଟା କିନି ସେ ସାରୁ ଆଉ ବେସନ୍ ବି ଥଣ୍ଡା ହେଇଗଲାନ, ତ ତତୁଥିଲେ ତ କାଟି ନାଇଁ ହୁଏ, ଏଇଟା ଚକୁ ଗୁଟେରେ କାଟି ନଉଛେଁ। ଆଉ ତାର୍ ପରେ ଏଟାକେ ରାନ୍ଧ୍‌ମି। ଆଉ ଏଥି କିନି ଓଏଲ୍ ଟିକେ ଆଉ ପତାଲି ଆଉ ଧନିଆ ପତର୍, ଆଉ ଧନିଆ ପତର୍ ଟିକେ ଦେଲେ କିନି ତାର୍ କହର୍ ବଢ଼ିଆ ଲାଗ୍‌ସି। ତ ଏଟା ଦେଖୁନ୍, ଏନ୍ତା କରି କାଟି ନଉଛେଁ। ତ ଆଜିର ଭିଡ଼ିଓ ଟିକେ ବଡ଼୍ ହେଇଯାଇଥିବା, ବଡ଼୍ ହେଲେ ବି ଭଲ୍ ଲାଗ୍‌ବା ବୋଲି ଆଶା କରୁଛେଁ। ତ ଭିଡ଼ିଓକେ ସ୍କିପ୍ ନାଇଁ କରୁନ୍, ପୁରା କଣ୍ଟିନ୍ୟୁ କରୁନ୍, ତ ଜାନିପାରବେ ମୁଇଁ କେନ୍ତା କରି ସାରୁ ଆଉ ବେସନ୍‌ର ତୁନ୍ ରାନ୍ଧୁଛେଁ। ତ ଆପଣମାନେ ବି ଥରେ ଅଧେ ରାନ୍ଧି କରି ଦେଖୁନ୍, ବହୁତ ଟେଷ୍ଟି ଲାଗୁଥିଲା। ତ ସବୁକେ ଏଟା ଥଣ୍ଡା ହେଇଥିଲାନ, ତ ଗରମ୍ ଥିଲେ ତ କାଟି ନାଇଁ ହୁଏ। ବେଲେ ଏଟା ଚକୁ ଗୁଟେଥି ପିସ୍ ପିସ୍, ଛୋଟ୍ ଛୋଟ୍ ପିସ୍ କରିନେଲି ଆଉ କାଟିନେଲି। ମାତ୍ର ଦୁଇଟା କରିଥିଲି ନ, ବେଶୀ କେନ୍ତା ଲାଗ୍‌ବା ବୋଲିକରି ନାଇଁ କରି ଦୁଇଟା, ଆଉ ବେଶୀ ବେସନ୍ ବି ନାଇଁ ଗୁଲି ବେଲେ ଦୁଇଟାକେ ତାର୍ ବତରେ ଠିକ୍ ହେଲାନ। ତ ଏଟା ସବୁ କେନ୍ତା କାଟି ନଉଛେଁ ଆଉ ଏଟାକେ ଫେର୍ ରାନ୍ଧ୍‌ମି। ଆଉ ଏଟା କଢ଼େଇ ବସେଇଛେଁ, ତାର୍ ପରେ ତେଲ୍ ଟିକେ ଦେଇ ନଉଛେଁ। ଆଉ ତେଲ୍ ଗରମ୍ ହେଲେ ଏଟା ଦେଖୁନ୍ କାଟିଛେଁ ଓଏଲ୍, ଧନିଆ ପତର୍, ଆଉ ଏଟା ଦେଖୁନ୍ ପୁରା ମାଗୁର୍ ଝୁରି ଲେଖେଁ ପୁରା ଦିଶୁଛେ, କାଟି ନେଇଛେଁ ବେଲକେ ମସ୍ତ ଦିଶୁଛେ। ଆଉ କେନ୍ତା ଦିଶୁଛେ, ମତେ ତ ଭଲ୍ ଲାଗଲା, ଆଉ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ, ଆଉ କାହା କାହାକେ ଏନ୍ତା ତୁନ୍ ଭଲ୍ ଲାଗ୍‌ସି ଯେ ବି କମେଣ୍ଟରେ ବତଉନ୍। ଆଉ ଏଟା ମସଲା ବି ବାଟିକରି ରଖିଛେଁ। ତାର୍ ପରେ ଇଆଡ଼େ ତେଲ୍ ବି ଗରମ୍ ହେଲାନ। ଆଉ ତୁନ୍ ହଉ କି ଭଜା ହଉ କିନି ସୁର୍ଷୋ ଟିକେ ନାଇଁ ଦେବ ବେଲେ ସୁନ୍ଦର୍ ନାଇଁ ଦିଶେ। ବାକି ଇଟା ସୁର୍ଷୋ ଟିକେ ଦେଇ ନଉଛେଁ। ଆଉ ଏଟା ସୁର୍ଷୋ ଟିକେ ଫୁଟ୍‌ଲେ ତାର୍ ପରେ ଯେନ୍ ଓଏଲ୍ କାଟିକରି ରଖିଛେଁ ସେଟାକେ ଭାଜି ନେମି। ଆଉ ଓଏଲ୍ ଟିକେ ଲାଲ୍ ହେଇକରି ଭାଜ୍‌ଲେ ଭଲ୍ ଲାଗ୍‌ସି। ତ ଓଏଲ୍ ଗୁଟେ କାଟିଥିଲି ନ, ବେଶୀ ତ ନାଇଁ କରି ବେଲେ ଜହ ଓଏଲ୍ ଦେଲେ ବି ମିଠା ମିଠା ଲାଗ୍‌ସି। ବେଶୀ ଓଏଲ୍ ଦେବ ବେଲେ ତୁନ୍ କିନି ମିଠା ଲାଗ୍‌ସି। ତ ତାର୍ ବତରେ ଏଟା ଗୁଟେ ଓଏଲ୍ କାଟିଥିଲି, ଆଉ ଅଏଲ୍ ଟିକେ ଭାଜି ହେଲେ ଯେନ୍ ମସଲା ବାଟିକରି ରଖିଛେଁ ସେଟାକେ ଭାଜ୍ମି। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଉ ଭିଡିଓ ଭଲ୍ ଲାଗଲେ କିନି ଲାଇକ୍ଟେ ଜରୁର୍ କରବେ। ଲାଇକ୍ କରବାର୍କେ ତ ପଏସା ନାଇଁ ଲାଗେ, ଆଉ ଭିଡିଓକେ ବହୁତ ମାତ୍ରାନୁ ସେୟାର ବି କରୁନ୍। ତ ଏଇଟା ଅଏଲ୍ ବି ଭାଜି ହେଇଗଲାନ, ତାର୍ ପରେ ମସଲାକେ ଏଇଟା ଦେଇନେଲି, ଆଉ ଧୁଇ ଧୁଆ କରି ଗିନାଥି ଲଟକିଥିସି କିନି ମସଲା ବଏଲେ ହେଥି ପାଏନ୍ ଟିକେ ଦେଇନେଲି। ଆଉ ତାର୍ ପରେ ଏଇଟା ହଲ୍ଦି ଟିକେ ଆଉ କଲର୍ ଗୁଣ୍ଡ ଟିକେ ଦେଲେ ଭଲ୍ ଲାଗ୍ସି, ବାକି କଲର୍ ଗୁଣ୍ଡ ନାଇଁ ଦେଇ, ଆଉ ମିର୍ଚା ବି ବେଶୀ ନାଇଁ ବାଟି। ଆମର୍ ବାବୁ ତ ତାର୍ ମୁହଁର୍ ଲାଗି ଖାଇ ନାଇଁ ପାରେ, ତ ଯାର୍ ଲାଗି କରବ ସେ ଯଦି ନାଇଁ ଖାଏବା, ଖାଇ ନାଇଁ ପାରଲେ କେନ୍ ଲାଭ୍? ହେଥିର୍ ଲାଗି ମିର୍ଚା ବି ନାଇଁ ହେଲେ ତ ମିର୍ଚା ଟିକେ ମୁଇଁ ବେଶୀ ବାଟି ନେସି, ଇଥର ନାଇଁ ବାଟବାର୍ ନ, ତାର୍ ମୁହଁର୍ ଲାଗି ଖାଇ ନାଇଁ ପାରେ କିନି। ବେଲେ ଏଟା ଦେଖୁନ୍, ମସଲା ବି ଭାଜି ହେଇଯାଉଛେ ନ, ଆଉ କେନ୍ତା ଦିଶୁଛେ ମସଲାର କଲର୍ ଯେ ଦେଖୁନ୍, ମସ୍ତ ଦିଶୁଛେ। ହଲ୍ଦି ଦେଇନେବ ବେଲେ ତାର୍ କଲର୍ ବି ଆସିଯାଏସି। ତ ମସଲା ଟିକେ ଭାଜି ନାଇଁ ହେଲେ କିନି କଞ୍ଚା କଞ୍ଚା ଲାଗ୍ସି। ତ ମସଲା ଟିକେ ଭାଜି ହେଲେ ତାର୍ ପରେ ମୁଇଁ ଯେନ୍ ପତାଲିକେ କାଟିଛେଁ ସେଟାକେ ଦେମି। ଆଉ ଆଗରୁ ଦେବ ବେଲେ କିନି ମତେ ଟିକେ ପତାଲି ନାଇଁ ସିଝଲା ବାଗିର୍ ଲାଗ୍ସି। ତ ଏଇଟା ଦେଖୁନ୍, ମସଲା ବି ଭାଜି ହେଇଗଲା, ତାର୍ ପରେ ପତାଲି ବି ଦୁଇଟା କାଟିଥିଲି। ତ ସାରୁ ପତର୍ ଦେଇଛେଁ ବେଲେ କିନି ପତାଲି ଦୁଇଟା ବି କାଟିଛେଁ। ଆଉ ଏଥି ନୁନ୍ ଟିକେ ଦେଇନେବ ବେଲେ କିନି ପତାଲି ବି ବିଲି ଯାଏସି। ତ ଦେଖୁନ୍, ଏଟା ପତାଲି ବି ବିଲି ଗଲାନ। ଆଉ ଝୋଲ୍ କରବାର୍ ଅଛେ ବେଲେ କିନି ପାଏନ୍ ଟିକେ ଦେଇନେମି, ଆଉ ଟିକେ ଯେନ୍ ଟିକେ ଝୋଲ୍ ଝୋଲ୍ କରବ ବେଲେ ଏନ୍ତାଟା ଭଲ୍ ଲାଗ୍ସି, ଏନ୍ତା ସାରୁ ଆଉ ବେସନ୍ର ତୁନ୍। ଆଉ ତରକାରୀର କଲର୍ ବି କେନ୍ତା ସୁନ୍ଦର୍ ଦିଶୁଛେ ଦେଖୁନ୍। ମସଲା ପୁରା ପାଏନ୍ ଦେଇନେଲେ କି ପୁରା ମସ୍ତ ଦିଶୁଛେ କଲର୍। ତ ଯେନ୍ କାଟି କରି ରଖିଥିଲି ସାରୁ ପତର୍ ଆଉ ବେସନ୍କେ ଏଥି ଦେଇନେମି, ଆଉ ଟିକେ ଫୁଟ୍ଲେ ତାର୍ ପରେ ତୁନ୍ ବି ହେଇଯିବା ପୁରା। ଦେଖୁନ୍, କେନ୍ତା ସୁନ୍ଦର୍ ମାଗୁର୍ ଝୁରି ଲେଖେନ୍ ଦିଶୁଛେ। ତ କାହା କାହାକେ ଭଲ୍ ଲାଗ୍ସି ଯେ ବି କମେଣ୍ଟରେ ବତଉନ୍, କମେଣ୍ଟ କଲେ ଭଲ୍ ଲାଗ୍ସି। ତ ଦେଖୁନ୍ ଇଟା, ଆଉ ଇଟା ଟିକେ ଫୁଟ୍ଲେ ତାର୍ ପରେ ତରକାରୀ ବି ରେଡି ହେଇଯିବା। ତ ଆଜିର ଛୋଟିଆ ଭିଡିଓଟେ, ଭିଡିଓକେ ଇନୁ ରଖୁଛେଁ। ଆଉ ଫିର୍ ଦେଖା ହେମା ନ୍ୟୁ ଆଣ୍ଡ ଫ୍ରେଶ୍ ଭିଡିଓରେ। ତ ମୋର୍ ଚ୍ୟାନେଲ୍ରେ ଏନ୍ତା ଯୋଡ଼ି କରି ଥାଉନ୍, ତ ଏନ୍ତା ନୂଆ ନୂଆ ରେସିପି ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ତ ଯୋଡ଼ି କରି ଥାଉନ୍ ଭିଡିଓରେ। ତ ଦେଖୁନ୍, ହେଇଗଲା ମାଗୁର୍ ଝୋଲ୍ ତୁନ୍। ତ ଏଥି ଚଟନି ପତର୍ ଟିକେ ବି ଦେଇନେମି, ଚଟନି ପତର୍କେ କାଟିକି ରଖିଥିଲି। ତ ଏଟା ଦେଖୁନ୍, ରେଡି ହେଇଗଲା। ତ ଭିଡିଓକେ ରଖୁଛେଁ, ଟାଟା।